ହାଏ ସାଙ୍ଗମାନେ, ଜୟ ମା ପାଟଖଣ୍ଡା। ଆପଣମାନେ କେନ୍ତା ଅଛନ୍? ଆମେ ସଭେ ଭଲ୍ ଅଛୁଁ। ଆଉ ଆମର୍ ଘିନା ବିକିନା ଆରମ୍ଭ ହେଇଗଲା। ତ ଆଜି ଘିନୁଛୁ ଆମେ ପଲ୍ଲା ଚଉରା, ବାଟୁ ବିକି ନଉଥିଲେ। ତ ଇନ ଦେଖଲୁ ଆଉ ପଲ୍ଲା କୁଲା ସବୁ ଦେଖଲୁ। ମମତା ଦେଖଲେ ଆରୁ ଡାକି ପକାଲେ ଆମକୁ, ଆସ ଘିନମାରେ ପଲ୍ଲା ଚଉରା ବୋଇଲେ। ଆର୍ ଡାକି ଆନଲେ। ଇଆଡ଼େ ଦେଖୁନ୍, ଆମର୍ କାଠ ମୁଡ଼ା ମୁଡ଼ି ଆରମ୍ଭ ହେଇଗଲା। ଆଉ ଦିବ୍ୟା ଉଷତ୍ ହଉଛେ ଭୁଜି ଖାଇମିନ ବୋଲି ଆର୍ କାଠ ଦେଖଉଛେ। ଆଉ ସାଇ ଆଦ୍ୟା ବି ଇଆଡ଼େ ବସିଛନ୍, ଉଷତ୍ ହଉଛନ୍ ଭୁଜି ଖାଇମୁନ ବୋଲିକିରି। ଆପା ବତଉଛନ୍ ଛୁଆମାନକୁ କିଏ କେନ୍ତା ମୁଡ଼ବା ଯେ। ଆର୍ ମୁଇଁ ତ ଧିଆଁରେ ବସିଛେଁ, କାହାକେ ନି ଦେଖବାର୍। ପିହୁ ବି ଉଷତ୍ ହଉଛନ୍, ତାକର୍ ନୂଆ ମାଇଁ ଆଇବେ ଯେ। ଆଉ ଇଆଡ଼େ ସାଇ ଦେଖେଇ ବସନ୍ ଦୁଇଟା ହାତ୍, ମୁଇଁ ଦୁଇଥର ଭୁଜି ଖାଇମି ବୋଲିକିରି। ଆଉ ଭଞ୍ଜା ପଢ଼ି ପକଉଛନ୍, କାହାର ନାଁ ଲେଖା ହେଇଛେ କି ନି ଲେଖା ହେଇ। ଆଉ ସ୍ୱାଗତ ବସିଛନ୍, କେନ୍ତା ନାଚବେ ବରାତିରେ ଯେ ବୋଲି ଭାବୁଛନ୍ ବସିକରି। ଆଉ ଆମର୍ ବେଦି ବି ଆରମ୍ଭ ହେଇଗଲା ଇଆଡ଼େ, କେନ୍ତା ସଜା ସୁଜି ହେଇଛେ ଦେଖୁଛନ୍ କି ନି, କଲର୍ ବି କରୁଛେ। ଆଉ କିଏ କଲର୍ କରୁଛେ ଟିକେ ଦେଖିନଉନ୍ ତାହାକେ। ଆଉ ଇଆଡ଼େ ଦିଆ କଲର୍ କରୁଛେ ମତେ ଟିକେ, ମୁଇଁ ଜହ ଭୁଜି ଖାଇମି ବୁଆ ବୋଲିକିରି, ମୁଇଁ କଲର୍ ଟିକେ କରି ପକାସି ବୋଇଲା। ଆଉ କଲର୍ କରିଛେ ଦେଖୁଛନ୍ କି ନି। ଆରୁ ମୋର୍ ଭିଡ଼ିଓ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର।